ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ଥିବେ। ଆଉ ଯେନ୍ ନିକେ ମୁଇଁ ବି ଭଲ୍ ଅଛେଁ। ଆଜି ହଉଛେ ଆମର୍ 30 ତାରିଖ, ସୋମବାର ହେଲାନ। ଆଉ ଯେ ଏଇଟା ହଉଛେ ମୋର୍ ମା ଘର ଘର୍, ଆଉ ମୋର୍ ମା ଘରକେ ଏଇଟା 5-6 ଦିନ ହେଇଗଲାନ ଆସ୍ଲିନ। ଆଉ ଯେନ୍ ନିକେ ମୋର୍ ମା'କେ ଜର୍ ହଉଥିଲା ତ ବେଲେ ସେଥିର୍ଲାଗି ଆସିଥିଲି। ତ ଏତେ ଦିନ ହେଲା ମୁଇଁ 5-6 ଦିନ ହେଇଗଲାନ ଭିଡ଼ିଓ ପଡ଼ା କିଛି ନାଇଁ ବନାଉଥି ତାଲି। ତ ସେଥିର୍ଲାଗି ଭାବିଲି ଯେ ଗୁଟେ ଭିଡ଼ିଓଟେ ବନେଇ ଦେସି। ଆଉ ଏଇଟା ହଉଛେ ନିକା ଇ ଭିଡ଼ିଓରେ ମୁଇଁ ମୋର୍ ପରିବାରକେ ଦେଖାମି, ମାନେ ମୋର୍ ମା ଘର ପରିବାରକେ ଦେଖାମି। ତ ଇ ଭିଡ଼ିଓରେ ନିକା ମୁଇଁ ଖାସ୍ କରି ମୋର୍ ଦିଦି ଦାଦା ଲାଗି ଭିଡ଼ିଓକେ ଆଜି ବନାଲି। କାଏଁ ଯେ କହ ତ ମୋର୍ ଦିଦି ଦାଦା ନିକା ଗାଁ ଆସିଛନ୍, ତ ସେମାନେ ନିକା ପଲାବେ। ଆଉ ଯଦି ସେମାନେ ଆସ୍ବେ ବେଲେ ବି ନିକା ଫେର୍ କେତେ ଦିନ ପରେ ଆଇବେ ଯେ କିଏ ଜାନେ। ବେଲେ ନିକା ସେଥିର୍ଲାଗି ବୋଲିକରି ଇ ଭିଡ଼ିଓଟେ ବନେଇ ଦେସି। ପହେଲା କରି ମୁଇଁ ମୋର୍ ଦିଦି ଦାଦାକେ ଦେଖାମି, ମୋର୍ ମା'ର ବାପା ମା। ମୁଇଁ ଯେ ନିକା ତ ଭିଡ଼ିଓକେ ନିକା ଦେଖୁନ୍, କଣ୍ଟିନ୍ୟୁ କରବେ। ଭଲ୍ ଲାଗଲେ କିନି ଲାଇକ୍ ଟେ କରବେ ଆଉ ସେୟାର କରବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେବେ। ତ ଚାଲୋ ଦେଖୁନ୍, ଚାଲୁନ୍ ଦେଖମା ସମସ୍ତେ ମୋର୍ ଫ୍ୟାମିଲି। ଏଇଟା ହଉଛନ୍ ମୋର୍ ବାପା, ଆଉ ସେ ହଉଛନ୍ ଗୁଟେ ଡ୍ରାଇଭରଟେ। ଆଗରୁ ନିକା ଲାଇନ୍ ଟ୍ରକ୍ ଚଲଉଥିଲେ, ଏବେ ନିଜର୍ ଗାଡ଼ି, ଏଛେନ୍କା ନିଜର୍ ଗାଡ଼ି ଏକା କିନି ଚଲଉଛନ୍ ନିଜେ ଘେନି କରି। ଏଇଟା ହଉଛେ ମୋର୍ ମା, ଆଉ ଆମେ ଆମର୍ ଘରେ ନିକା ପାଞ୍ଚଟା ଭାଇ ବହେନ୍, ଆମେ ଦୁଇଟା ବହନୀ ଆଉ ଯେ ଆମର୍ ତିନ୍ ଭାଇ। ଆଉ ଏଇଟା ହଉଛେ ମୋର୍ ଭାଇ ସାନ୍ଟା, ଆଉ ଦୁଇଟା ନେଇନ, ସେମାନେ କେନାଡା ଗୁଟେ ଯାଇଛନ୍। ଏବେ ଦେଖୁନ୍ ମୋର୍ ପୁଅକେ, ଯେନ୍ ଗାର୍ ଗାର୍ ନି ହେଇଛେ, କଲା କଲର୍ ଗାର୍ ଗାର୍ ହେଇଛେ, ଏଇଟା ହଉଛେ ମୋର୍ ପୁଅ ବଡ଼ଟା। ଆଉ ଯେନ୍ ଆଉ ଗୁଟେ ଯେନ୍ ଛୁଆଟେ ଅଛେ, ଏଇଟା ହଉଛେ ମୋର୍ ବଡ଼୍ ମା'ର ନାତି। ଏବେ ଚାଲ ଆପଣମାନଙ୍କୁ ମୁଇଁ ଦେଖାମି ମୋର୍ ମାମୁଁ ଘର୍। ଆପଣମାନେ ଭାବୁଥିବେ ଇ ଗୁଟେ ଜାଗାରେ ଏକା ସମସ୍ତେ ରହେସନ୍ କାଁ ବୋଲିଥିବେ। ମୁଇଁ ଏଥିର୍ କଥା ବି ଆପଣମାନଙ୍କୁ କହେମି ଯେ ମୋର୍ ମାମୁଁ ଘରେ କେନ୍ତା କରି ଜାଗାରେ ରହିଲେ ଯେ। ପହେଲା ତ ମୁଇଁ ମୋର୍ ମାମୁଁ ଘର ସମସ୍ତଙ୍କେ ଦେଖାମି। ଏବେ ଚାଲ ଦେଖମା ମୋର୍ ମାମୁଁ ଘରକେ। ଏଇଟା ଆମେ ମାମୁଁ ଘରକେ ଏକା ଯାଉଛୁଁ ଇ ଗଲି ବାଟୁ। ଏଇଟା ହଉଛେ ନିକା ମୋର୍ ଦିଦି, ମାନେ ମୋର୍ ମା'ର୍ ତାର୍ ମା, ମୋର୍ ବାପାର ତାକର୍ ବାପା ମା ତ କେହି ନାଇନ, ଖରାପ୍ ହେଇଗଲେନ, ମୋର୍ ବାପା ଛୋଟ୍ ଥିଲେ ଆର୍ ଯେ। ଏଇଟା ହଉଛେ ମୋର୍ ଦିଦି, ମୋର୍ ମା'ର୍ ମା। ଆଉ ଯେ ନିକା ଏଇଟା ହଉଛେ ମୋର୍ ଦାଦା, ମୋର୍ ମା'ର ତାକର୍ ବାପା। ମୋର୍ ମାମୁଁ ଘରର୍ ଚାର୍ଟା ନନୀ, ଆଉ ଏଇଟାକେ ଦେଖ, ଏଇଟା ହଉଛେ 3 ନମ୍ବର୍ ନନୀ। ତାପରେ ନିକା ଏଇଟା ନିକା ବଡ଼ଟାକେ ଏଛେନ୍ ଦେଖାମି, ସମସ୍ତଙ୍କନୁ ବଡ଼ଟାକେ, ଏଇଟା ହଉଛେ ବଡ଼ଟା। ଆଉ ତାପରେ ନିକା ସାନ୍ଟା ଆସ୍ବା, ଇ ସାନ୍ଟା ନି ଦିଦି ରେ, ତୋର୍ ଭିଡ଼ିଓରେ କିନି ଗୀତ୍ ଗୁଟେ ଗାଏମି ବୋଲିକରି କହେସି। ଇଟା ହଉଛେ ମୋର୍ ସାନ୍ ବହେନ୍, ଯେ ମୁଇଁ ତାର୍ ଭିଡ଼ିଓ ଆଉ ତାର୍ ଗୀତ୍ ନିକେ ଲାଷ୍ଟ୍‌ରେ ଦେଖେଇଦେମି, କେନ୍ତା ଗୀତ୍ ଗାଏସି ଯେ, ଆର୍ ଗୀତ୍ ଗଇ କରାଲେ ନିକେ ବହୁତ୍ ଖୁସି ହେସି। ତାପରେ ଦେଖୁନ୍ ମୋର୍ ପୁଅକେ, ସାନ୍ଟାକେ, ଯାହାକି ଆପଣମାନେ କେ କେଭେ ଦେଖେଇ ନି ଥି ତାଲେ, ବହୁତ୍ ଛୋଟ୍ ଅଛେ ଆରୁ ବହୁତ୍ ଖୁଜ୍ ଖୁଜ୍ ବି ହେସି। ଇଥିର୍ଲାଗି ବୋଲିକରି, ଇତାର୍ ଲାଗି ବୋଲିକରି ମୁଇଁ ଖାସ୍ କରି ଟିକେ ବେଶୀ ଭିଡ଼ିଓ ବନେଇ ନି ପାରବାର୍। ତାପରେ ଚାଲ ଦେଖମା ମୋର୍ ମାଇଁକେ। ଇଟା ହଉଛନ୍ ମୋର୍ ମାଇଁ ସାନ୍ଟା। ଆଉ ଯେନ୍ ନିକେ ମୋର୍ ଦୁଇଟା ମାମୁଁ, ଇଟା ମୋର୍ ସାନ୍ ମାମୁଁ ଘରେ ଇନ ରହେସନ୍, ଆରୁ ଗୁଟେ ଗାଁରେ ରହେସନ୍। ତାପରେ ଦେଖମା ଚାଲ ବଡ଼ମାକେ, ମୋର୍ ମା'ର ତାକର୍ ବବାର୍ ଝି ଇଟା। ଇମାନେ ବି ଇନ ଏକା ରହେସନ୍, ଆମର୍ ଘର୍ ପାଖେ। ହେତେବେଲେ ଯେନ୍ ଦେଖେଇଥିଲି ନି, ମୋର୍ ବଡ଼ପୁଅର୍ ସାଙ୍ଗେ ଫଟୋ ଥିଲା, ଏଟା ଇ ମୋର୍ ବଡ଼ମାର ତାକର୍ ନାତି। ଇଟା ହେଉଛେ ନିକା ମୋର୍ ସାନ୍ ମାମୁଁ ଘରର୍ 2 ନମ୍ବର୍ ନନୀ, ଇତାର୍ ନାଁ ହେଉଛେ ନିକିତା। ଇଟା ହଉଛନ୍ ତ ମୋର୍ ବଡ଼ପୁଅ ବୋଲି ଜାନଲେନ, ତ ଇ ନିକା ବହୁତ୍ ଦିନ୍ ହେଲାନ ମା ରୁଟି ଟିକେ ବନାମି, ମୋର୍ ଭିଡ଼ିଓ ଟିକେ ଦେଖାବ ବୋଲିକରି କହୁଥିଲା ମୋର୍ ପୁଅ। ବେଲେ ସେଥିର୍ଲାଗି ବୋଲିକରି ଆଜି ତାର୍ ଭିଡ଼ିଓ ବି ଟିକେ ଦେଖେଇ ଦଉଛେଁ। ଦେଖିବେ ଭିଡ଼ିଓକେ ଆରୁ ମୋର୍ ପୁଅର୍ ଲାଗି କମେଣ୍ଟ। ହେତେବେଲେ ଯେନ୍ ମୁଇଁ ନି କହୁଥିଲି ଆମର୍ ମାମୁଁ ଘର୍ ବିଷୟରେ ବତାମି ବୋଲିକରି, ଏଛେନ୍ ସେଟା ଟିକେ କହୁଛେଁ। ଯେତେବେଲେ ମୋର୍ ମା ନିକେ ବିହା ହେଇକରି ଆସ୍ଲେ ନିକେ, ବେଲେ ମୋର୍ ବାପା ଘର ଗାଁକେ, ସେନ ତାପରେ କେତେ ଦିନ୍ ରହେଲେ, ଆର୍ ତାର୍ ପରେ ମୋର୍ ବାପା ଇନକେ ଧରିକରି ଆଇଲେ, ଇନ ଯେଲେ ମୋର୍ ବାପା ଗାଡ଼ି ଚଲେଇ ଗଲେ ନିକେ ମୋର୍ ମା ଏକ୍ଲା ରହି ଇଠାନେ, ଦିନ୍ ଦିନ୍ ବି ନି ଆସୁଥେ ମୋର୍ ବାପା, ବେଲେ କେତେ କେତେ ଦୂର୍ ଯାନ୍ ତ ସେଥିର୍ ଲାଗି। ବେଲେ ନିକେ ମୋର୍ ମାମୁଁ ନିକେ ଆସିକରି ନିକେ ଛୋଟ୍ ଦିନୁ ମୋର୍ ମା'ର୍ ସାଙ୍ଗେ ଆଉ ଯେ ନିକେ ଇନ ଏକା କାମ୍ ଧାମ୍ ଶିଖି ସୁଖା କରି ବିହା ବଦନା ହେଇକରି ଇନ ଏକା ଜାଗା ଜୁଗି ନେଇକରି ସେଟଲ୍ ହେଇଗଲେ। ଯେତେବେଲେ ମୋର୍ ମାମୁଁ ନିକେ ଆମର୍ ଘରେ ରହୁଥିଲେ ନିକେ ସବୁ ଆମର୍ କରନ୍, ଆମକେ ସମସ୍ତଙ୍କେ ହସ୍ପିଟାଲ୍ ବି ନେବେ, ଆମେ କପଡ଼ା ଲତା ଘିନି ଗଲେ ବି ଯିବେ, ଆମର୍ ସ୍କୁଲ୍କେ ନେଇଦିଅନ୍ ଆମକେ। ତାପରେ ଆମର୍ ସ୍କୁଲ୍ ଆଡ଼ମିସନ୍ ବି କରି ଯାଇଥିଲେ, ମୋର୍ କଲେଜ୍ରେ ବି ଆଡ଼ମିସନ୍ କରି ଯାଇଥିଲେ। ମୋର୍ ସାଙ୍ଗମାନେ ନି ସମସ୍ତେ ନିକେ ଆମର୍ ମାମୁକେ ସମସ୍ତେ ଜାନିଥିଲେ। ଆର୍ ଯେତେବେଲେ ବି ନମ୍ବର୍ ଟିକେ ଦିଅ ବୋଲିକରି କହନ୍ ନିକେ, ଆମର୍ ଯେନ୍ କାମରେ ବି ମୋର୍ ମାମୁର୍ ନମ୍ବର୍ ଦଉଥିନି, କାଏଁ ତ ମୋର୍ ମାମୁର୍ ନମ୍ବର୍ ମୁଇଁ ଜାନିଥିନି। ଆମର୍ ବାପା ଘରେ ନି ରହୁଥାଇ, ସବୁବେଲେ ନିକେ ବାହାରେ ନିକେ ଗାଡ଼ି ଚଲେଇଛନ୍ ବେଲେ ସେଥିର୍ ଲାଗି ବୋଲିକରି ମୁଇଁ ମୋର୍ ବାପାକେ ମୋର୍ ସାଙ୍ଗମାନେ ନି ଚିହ୍ନିଥାଇ। ଆର୍ ଯେ ମୋର୍ ମାମୁଁ ନିକେ ସବୁ କାମରେ ଯାଅନ୍ ତ ବେଲେ ମୋର୍ ମାମୁଁକେ ଦେଲେ ସମସ୍ତେ ଚିହ୍ନିଥିଲେ। ତ ଆପଣମାନେ ଇଟା ସବୁ ଭିଡ଼ିଓକେ ନିକେ ଜଏନ୍ କଲି, ଆଉ ଯେ ନିକେ ଇଟା ଗୁଟେ ଭିଡ଼ିଓ ବନେଇଛେଁ। ତ ବହୁତ୍ ମିଷ୍ଟେକ୍ ବି ହେଇଛେ, ଭଏସ୍ ଦେଲା ବେଲେ ବି ଇଆଡ଼ୁ ସିଆଡ଼ୁ ଟିକେ ହେଇଛେ। ଆଉ ନୂଆ ନୂଆ ତ ଏନ୍ତା ହେବା ଏକା। ତ ଭିଡ଼ିଓକେ ଦେଖିବେ, ଆଉ ଯେ ପସନ୍ଦ ହେଲେ ନିକେ ଲାଇକ୍ଟେ କରବେ, ଆଉ ଭିଡ଼ିଓକେ ସବସ୍କ୍ରାଇବ୍ ବି କରିଦେବେ ମୋର୍ ଚ୍ୟାନେଲ୍କେ, ଆରୁ ସେୟାର୍ ବି କରିଦେବେ। ଆଉ ଇଟା ଦେଖ, ମୋର୍ ଯେନ୍ କହୁଥିନି ମୋର୍ ବହେର ଗୀତ୍ ବୋଲିକରି, ସେଟା ନିକେ ଟିକେ ଦେଖିଦିଅ।